ଜୁହାର, ମୁଇଁ ପିଙ୍କି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ LP Sambalpuri ବ୍ଲଗ୍‌କେ। କିଏ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବ, ଭିଡିଓଟା ଭଲ୍ ଲାଗ୍ବା ବୋଲେ ଲାଇକ୍‌ଟେ କରବ। ତ ଇଟା ସକାଲର୍ ହେଇଯାଇଥିଲାନ 7, ଆଉ ଇଟା ଫେରିବାଲା ଗୁଟେ ଆସିଥିଲା। ଆଉ ଫେରିବାଲାର ଗାଡ଼ି ନା ଦିଶୁଥାଇ, ବହୁତଟେ ସାମାନ ପୁରା ଭରି ଦେଇଥିଲା। ତ ଇଟା ସକାଲର୍ ନାସ୍ତା ଖାଉଥିଲେ, ଦେଇ ଦେଇଥିଲି ପାରୁଟି ଆଉ ଚାହା। ଚାହା ଆଉ ପାରୁଟି ଖାଇଲା ପରେ ମୁଇଁ ଭାତ୍ ରାନ୍ଧି ସାରିଥିଲିନ, ଭିଡିଓଟା ନାଇଁ ବନେଇନ। ଦାଏଲ୍ ଇଟା ଫୁଟନା ଦଉଛେଁ। ଦାଏଲ୍‌ଟା ଇଟା ଫୁଟନା ଦେଇ ସାରଲିନ, ଭାତ୍ ରାନ୍ଧି ସାରଲି ଆଉ ଦାଏଲ୍ ଫୁଟନା ଦେଇ ସାରଲିନ। ତ ଇଟା ଭିଡିଓ ଟିକେ କରିଦିଅ ତ ବୋଲୁଥିଲି ଯେ ଏନ୍ତା କରିଦେଇଛନ୍ ଇଟା। ତ ଇଟା ଯାଇଥିଲେ ଗୁଟେ କାମଘର୍, ଆଉ କାମଘର୍‌ନ ଆସିକରି ଇଟା ମୋର୍ ପାଖେ ବସିଥିଲେ ଆଉ କହୁଥିଲେ କି ତମର୍ ମା ଫୋନ୍ କରିଥିଲେ ଆଉ ଆମେ ତମର୍ ଗାଁ ଯିମା ବୋଇଲେ। ଆଉ ଜଲଦି ବାହାର, ଯିମା ତମର୍ ଗାଁ ବୋଲି ମତେ କହେଲେ। ଆମର୍ ଗାଁ ଯିବାର୍ ଲାଗି ମତେ କହେଲେ ବେଲେ ମୁଇଁ ଆଉ ମନା କରତି କେଁ? ମୁଇଁ ବି ଜଲଦି ବାହାରି ଗଲି। ଆଉ ଇଟା ଆସଲି, ଇଟା କେନ୍ ଛକ୍ ଗୁଟେ, ପଲେଇ ଆଇଲୁ ଜଲଦି ଜଲଦି ପୁରା ବାହାରି କରି। କେତେ ଟାଇମ୍ ହେଇଥିଲାନ, 5:30, 6 ବାଜି ଯାଇଥିଲାନ ହେତେବେଲକେ ମୋର୍ ଆସୁନ୍ ଆସୁନ୍। ଆଉ ଇଟା ବେଲେ ମୋର୍ ବାପାର ଦେହେ ଭଲ୍ ନାଇଁ ଥାଇ, ସେଥିର୍ ଲାଗି ମୋର୍ ମା ଫୋନ୍ କରିଥିଲା କି ଆସ, ତୋର୍ ବାପାକେ ଟିକେ ଦେଖିକରି ଯିବ ବୋଲି। ବେଲେ ମୋର୍ ବାପା ହେଠି ପଡ଼ିଥିଲେ, ତାକର୍ ଦେହେ ଭଲ୍ ନାଇଁ ନା, ବେଲେ ହେଠି ପଡ଼ିଥିଲେ, ବେଲେ ତାକର୍ ନିକେ ଦେଖି ଆସିଥିଲୁ। ଆଉ ଇଟା ହଉଛେ ଗୋଡ଼ଭଗା ଛକ୍ ଇଟା। ତ ଇଟା ଗୁଟେ ଚଷମାଟେ ଆଉ ଟୁପିଟେ ଘିନ୍‌ମା ବୋଇଲେ, ବେଲେ ଇନ ଚଷମାଟେ ଆଉ ଟୁପିଟେ ଘିନି ଘୁନା ସାରଲୁ, ଆଉ ଲେଟ୍ ହେଇଯିବା ବୋଲି ଜଲଦି ବାହାରି କରି ପଲେଇ ଆସ୍‌ଲୁ ଆମେ। ଆସ୍‌ଲା ବେଲେ ପେଟ୍ରୋଲ ଟିକେ ଭରିଦେଲୁ ଗାଡ଼ିତି, ଭାଏଲ୍ ପେଟ୍ରୋଲ ସରିଯିବା ବୋଲି। ଇନ ଟିକେ ମୋର୍ ଚେହେରା ମୁଇଁ ଦେଖି ପକାଲି। ଇଟା ଆଏଲା ବେଲେ ବାଟେ ଭିଡିଓ ଟିକେ ବନେଇଥିଲି। ଇଟା ହଉଛେ ରିଙ୍ଗ ରୋଡର ରାସ୍ତାଟା, ହେଥିର୍ ଭିଡିଓ ଇଟା ଟିକେ କରିଥିଲି ବେଲେ ଦେଇଦେସି ବୋଇଲି। ପୁରା ଏନ୍ତା କିଛି ଦିଶୁଛେ। ଆଉ ମହାନଦୀର ପାଏନ୍ ତ ବଢ଼ିଥିଲା, କେତେ ଗାଡ଼ି ମଟର ଆନା ଜାନା କରୁଛେ ଯେ ନାଇଁ କହନ୍ ରେ ବୁଆ। ବହୁତ୍ ଗାଡ଼ି ମାନେ ଆନା ଜାନା କରୁଛେ, ବହୁତ୍ ତାର୍ ମାନେ ଟ୍ରାଫିକ୍ ପୁରା ଜାମ୍ ହେଇଯାଇଛେ। ଇଟା ଘର୍ ପାଖ୍ ତକ୍ ପହଞ୍ଚି ଆସ୍‌ଲୁନ, ତ ବାବୁ ବଏଲା ମତେ ଭୋକ୍ ଲାଗୁଛେ ବଏଲା। ତ ସେ ତାର୍ ଲାଗି ପକଡ଼ି ଘିନା ହେଇଥିଲା, ଇଟା ବାଟେ ପକଡ଼ି ଖାଇଥିଲେ ନ। ଫେର୍ ଦୁହି ବାପୁ ପକଡ଼ି ଖାଉଥିଲେ, ତାକର୍ ଭିଡିଓ ଟିକେ ବନେଇଦେଲି। ତ ଇଟା ବାଜି ଯାଇଥିଲାନ, 7 ପାଖକେ ହେଇଯାଇଥିଲାନ, ଇଟା ଆମେ ଏଛିନି ପହଞ୍ଚିଲୁ। ତ ଇଟା ଦେଖ, ମୋର୍ ବାପାକେ ଭିଡିଓ ଟିକେ ବନେଇ ପକେଇଛେଁ ଇଟା। ତାର୍ ଦେହେ ଭଲ୍ ନାଇଁ ଥାଇ, ବହୁତ୍ ଭଲ୍ ନାଇଁ ଥାଇ। ମୁଇଁ ଆସ୍‌ଲି କି ଦେଖଲି ଆଉ ଇଟା ଭିଡିଓ ଟିକେ କରିଦେଇଛେଁ। ହିଟି ପଡ଼ଲା, ଖଟ୍‌ନୁ ଉଠୁଥିଲା, ତାର୍ ମୁଡ଼୍ ବୁଲାଲା ବେଲେ ହିଟି ପଡ଼ଲା। ତ ଇଟା ମୋର୍ ମା'କେ ଦେଖୁଥିଲି, ତୁନ୍ ରାନ୍ଧୁଥିଲା, ଅଣ୍ଡା ଇଛିଲଉଥିଲା, ଅଣ୍ଡା ତୁନ୍ ଇଟା ରାନ୍ଧି ଦଉଥିଲା। ତ ଇଟା ମୁଇଁ ରାନ୍ଧୁଥିଲି, ଆସ୍‌ଲି ଆଉ ରାନ୍ଧଲି ଅଣ୍ଡା ତୁନ୍। ପିଆଜ୍ ଭାଜ୍‌ଲି, ଲାଲ୍ କରିତେଲ୍। ଆଉ ଇଟା ଅଣ୍ଡା ତୁନ୍‌ଟା ତ ସଭେ ଜାନିଛ, ଏଟା କାଣା ବତାମି। ଆସୁନ୍ ସାର୍ ରାନ୍ଧଲି। ମୋର୍ ବାପାକେ ଭଲ୍ ନାଇଁ ଲାଗ୍‌ବାର୍ ବୋଲି ଯେତେବେଲେ କହେଲେ, ମତେ ଟିକେ ବହୁତ୍ ଦୁଃଖ୍ ଲାଗ୍‌ଲା। ଆଉ କାଣା କହେମି ମୁଇଁ ବି ଜାନି ନାଇଁ ପାରବାର୍। ତ ଇଟା ସକାଲୁ ସକାଲୁ ଉଠିକରି ମୁଇଁ ଭଏସ୍ ଓଭର୍ ଦଉଛେଁ, ବ୍ରଶ୍ ବି ନୁହେଁ କରେଁ, ଆଉ ଉଠିକରି ଭଏସ୍ ଓଭର୍‌ଟା ଦେଇକରି ଭିଡିଓଟା ଛାଡ଼ମି ବୋଲି ଭାବିଛେଁ। ଆଉ ଇଟା ଦେଖ, ଟମାଟର୍ ଦେଇ ଦେଇଛେଁ, ଆଉ ଭାଜିଦେଲି, ଭାଜି ଦେଇଛେଁ। ତାପରେ ଦେଇଦେଲି ଇଟା ମିର୍ଚା ମସଲା ବାଟିଥିଲି, ଇଟା ଦେଇଦେଲି। ଆଉ ଇଟା ଟିକେ କଷିଦେମା ଭଲ୍‌ସେ ତେଲ୍ ଛାଡ଼ବାର୍ ତକ୍। ତାପରେ ଇଟା ଟିକେ ଢାପି ଢୁପା କରି ନୁନ୍ ନୁନା ଦେଇ ଦେଇଥିଲି, ତାପରେ ଢାପି କରି ଛାଡ଼ି ଦେଇଥିଲି ଟିକେ। ର, ଥମ୍ବନେଲ୍ ବତାବୁ। ବେଲେ ଇଟା ଅଣ୍ଡା ତୁନ୍‌ଟା ରାନ୍ଧିଦେଲି। 7:30 ହେଇଯାଇଥିଲାନ, ବାବୁ ଛୁଆମାନେ ଝୁମରୁଥିଲେ, ବେଲେ ଶୁଇବାର୍ ଲାଗି ଜଲ୍ଦି ଜଲ୍ଦି ଇଟା ରାନ୍ଧିଦେଲି। ରାନ୍ଧି ରୁନ୍ଧା ସାରଲି, ଆଉ ଭାତ୍ ଖାଇଲା ବେଲେ ମୁଇଁ ଭିଡିଓ ବନାଲି ନାଇଁ, ଛୁଆକୁ ଖୁଆଲି ବେଲେ ନାଇଁ ପାରଲି। ତ ରାତି ଇଟା ଖାଇ ଖୁଆ ସାରି କରି ଦୁହି ବାବୁ ଖେଲୁଥିଲେ, ତ ଇଟା ଭିଡିଓ ଟିକେ ବନେଇ ପକାଲି। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ନା ଭୁଲବେ।